ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଇଟା ଦେଖୁନ୍, ଶୁକ୍ରବାର ଦିନ ହେଇଗଲାନ, ଆଉ ଇଟା ଶୁକ୍ରବାର ଦିନର ବ୍ଲଗ୍ ଏ। ଦେଖୁନ୍, ମୁଇଁ ଯେ ଇଟା ଗଧା ବୁଡ଼ା କରିକିରି ସାରିଦେଲିନ। ବେଡସିଟ୍ ଆଉ ତକିଆ କଭରକେ ସବୁ ଇଟା ମୁଇଁ ଚେଞ୍ଜ କରିଦେସିଁ କହିଲି, ବହୁତ ଦିନ ହେଇଗଲା ହେଥିଲାଗି। ଇଟା ଆଉ ବେଡସିଟ୍ ସବୁ ସଫା କରିଛେଁ, ତ ନୂଆ ଏଟା ବେଡସିଟ୍ ଆଉ ତକିଆ କଭର ଇଟା ଲଗେଇ ଦଉଛେଁ ମୁଇଁ। ଆଉ ଲାଇଟ୍ ଏବେ ପୁରା ଗୋଲ ହେଇଯାଇଛେ, ମାନେ ଲାଇଟ୍ ନିନ, ପଲେଇ ଯାଇଛେ। ତ ମୁଇଁ ଗାଧେଇକିରି ସାରଲି ଇଟା ଜଷ୍ଟ, ଆଉ ଭିଡିଓଟା ଷ୍ଟାର୍ଟ କରସିଁ କହିଲି, କାଏଁଯେ କହିଲେ ଲେଟ୍ ହେଇଗଲେ ଭିଡିଓ ବି ଟିକେ ଲେଟ୍ ହେଇଯାଇସି ସବୁ। ତ ଏନେ ଗରମ ବହୁତ ଲାଗୁଛେ, ଗାଧେଇକିରି ବି ଗରମ ଲାଗୁଛେ ବହୁତ। ତ ମୁଇଁ ଭାବଲି ଚାଲ ଟିକେ ଜଲ୍ଦି ନ ବେଡସିଟ୍‌ଟା ଟିକେ ବିଛେଇ ଦେସିଁ କହିଲି, ଆଉ ଏଇଟା ବେଡସିଟ୍ ପତର ସବୁ ବିଛେଇ ଦଉଛେଁ। ତାରପରେ ଆଜ୍ଞା ବି ତ ନିନ, ତାପରେ ବି ଇଆଡ଼େ ସିଆଡ଼େ ଯାଇଛନ୍ ନ ତାଙ୍କର କାମରେ, ଫେର୍ ସେନୁ ଆସବେ, ତାପରେ ବି ଟିକେ ଡେରି ଥି ଆଇବେ। ଆଉ ସୁନ୍ଦରଗଡ଼ କିଛି କାମ ଅଛି କହୁଥାନ୍, ତ ହେଥିଲାଗି ଯାଇଥିବେ ସୁନ୍ଦରଗଡ଼ ବି। ଫୋନ୍ ଫାନ୍ ଆଉ ନି କରିନ ମୁଇଁ। ତ ନନି ଛୁଆ ବି ଅଛନ୍, ସେମାନେ ବି ଗଧା ବୁଡ଼ା କରବେ। ଆଉ ଜଲ୍ଦି ଟିକେ ଗାଧି ପକାଲେ ଟିକେ ଫ୍ରେଶ୍ ଲାଗ୍ସି, ହେଥିଲାଗି ମୁଇଁ ଜଲ୍ଦି ନ ଗାଧି ପକାଲି। ଆଉ ଆଜ୍ ମୁଡ଼୍ ଧୋଇବାର ଥିଲା ମତେ, ସେଥିଲାଗି ଟିକେ ଜଲ୍ଦି ନ ଗାଧି ପକାଲି। ଆଉ ଗାଧବାର୍ ବୁତାଟା ଗୁଟେ ଗୁହାରେ ମାଇକିନିଆ ମାନଙ୍କର ଆମର କହୁଁତ୍ ନି, ଯେନ୍ ଲେଡ଼ିଜ୍ ମାନେ ଜାନୁଥିବେ, ଗାଧି ପକାଲେ ଯାଇକିରି ସଫା ଲାଗ୍ସି, ଭଲ୍ ଲାଗ୍ସି। କିନ୍ତୁ ମୋରଟା କାହେଁସି ନା ଦିନେ ଲେଖା ବହୁତ ଲେଟ୍ ହେଇଯିସି, କାଏଁଯେ ଦୁକାନ ଲାଗି, ଦୁକାନର ଟାଇମିଂଟା ସବୁବେଲେ ଅଲଗ୍ ଏ। ଆଉ କେତେବେଲେ କଷ୍ଟମର ଆଇବେ, ତାଙ୍କର କିଛି ଗ୍ୟାରେଣ୍ଟି ନି ରହେ। ତାଙ୍କର ଯେତେବେଲେ ଅଭାବ ହେଲା, ଯେନ୍ ଜିନିଷ୍ ସାମାନ ଦରକାର ଅଛେ, ସେତେବେଲେ ସିନା ଦୁକାନକେ ଆଇବେ। ତ ଆମେ ବି ହେନ୍ତା ତାଙ୍କର ହିସାବରେ, ମାନେ ରହି ନି ହେବାର୍। ଯେନ୍ଟା କି କାମ କରୁଥିବେ, ଯେନ୍ଟା ବି କରୁଥିବେ ବେଲେ ଛାଡ଼ିକିରି ବି ଯିବେ ଆଉ ଦୁକାନ ଲାଗି ଦେବେ ସାମାନ। ତ ସେମାନେ ପଛେ ଗୁଟେ ହିସାବରେ କାମ କରିକିରି ତାଙ୍କର ହିସାବରେ ତାମାନେ ଆଉଛନ୍, ଲେକିନ୍ ଆମେ ଆମର୍ ହିସାବରେ ରହି ନି ପାରବାର୍। ତ ଇନେ ହେନ୍ତା ଦୁକାନଟା ହେନ୍ତା କହୁଁ। ତ ଇନେ ଦେଖୁନ୍, ନନି ଛୁଆ ଇଟା ବାହାରିଛେ ବୁଲବାର୍ ଲାଗି। ଆଉ ଇଟା 4 ବଜେ ଟିକେ ତାମାନେ ବୁଲି ବୁଲି ଆଏସି ଇଆଡ଼େ। ଆଉ ଛୁଆମାନକେ ଟିଉସନ୍ ମାନେ ବି କରଉଛି, ତ ସେ ଛୁଆମାନେ ବି ଇଟା ସାଙ୍ଗେ ଯିସନ୍, ବୁଲି ବୁଲା କରି ଆଏସନ୍, ମାଇଣ୍ଡ ଫ୍ରେଶ୍ ଲାଗ୍ସି। ସବୁବେଲେ ଘରେ ରହିକରି ବୋର୍ ଲାଗ୍ସି ନା। ତ ହେନ୍ତା, ତ ମୁଇଁ ନେ ଦେଖୁନ୍ ଇଟା ରୁମ୍‌ରେ ଅଛେଁ ମୁଇଁ, ଫେର୍ ରନ୍ଧା ବଢ଼ା ଇଟା ମୋର୍ ଷ୍ଟାର୍ଟ ହେବା। 4-5 ବଜି ଗଲାନ, ଖାଲି ତ ଖାନା ପିନା ରନ୍ଧା ବଢ଼ା ଇଟା ସବୁବେଲେ ସେୟାର କରିକରି ଭଲ୍ ନି ଲାଗେ ଖାଇବାର୍ ପିଇବାର୍। ଆଉ ବାହାରକେ ଗଲେ ସିନା କିଛି ନୂଆ ବ୍ଲଗ୍ ବନବା ଯେ, ଘରେ ଥିଲେ ଆଉ କାଣା ବନବା? ତ ଏଇଟା ମୁଇଁ ରିଲ୍ସ ବନେଇଥିଲି, ଆପଣମାନକେ ସେୟାର କରିଛେଁ, ଦେଖିବେ ଇନଷ୍ଟାଗ୍ରାମରେ ଫିର୍ ଆଉ ୟୁଟ୍ୟୁବରେ ବି ଟିକେ। ୟୁଟ୍ୟୁବରେ ଟିକେ ଲେଟ୍‌ରେ ଆଏସି, କାଏଁଯେ ଇନଷ୍ଟାରେ ବେଶୀ ଜଲ୍ଦି ଦେସି ମୁଇଁ। ଆଉ ଯେନ୍ଟା ବି ବନାସି ଇନଷ୍ଟାରେ ବହୁତ ଜଲ୍ଦି ଦେଇଦେସି ରିଲ୍ସଟା, ତ ସେଥିଲାଗି ଆପଣମାନକେ କହୁଛେଁ କି ଇନଷ୍ଟାରେ ଆପଣମାନେ ଫାଷ୍ଟରେ ପାଇବେ ମୋର୍ ରିଲ୍ସ ଯେତ୍କି, ଆଉ ତାରପରେ ୟୁଟ୍ୟୁବରେ ଦେସି ମୁଇଁ। ଆଉ ଦୁଇ ଦୁଇଟା ଦେଖୁନ୍ ବନାଲେ ବି କିନି ଟାଇମ୍ ନି ମିଲେ, ଯେନ୍ଟା କି ସେଇ ଭିଡିଓ ମାନେ ବି ମୁଇଁ ଏଥି ଆଉ ଇନଷ୍ଟାରେ ବି ଆଉ ୟୁଟ୍ୟୁବରେ ବି ଦେସି, ତ ଦେଖିବେ ଆପଣମାନେ। ହାଇ ଫ୍ରେଣ୍ଡସ୍, ଏଇଟା ଦେଖୁନ୍, ମୁଇଁ ଦୁକାନ ପଲେଇ ଆଇଛେ ସକାଲୁ ସକାଲୁ, ଝାଡ଼ୁ ପତର ସବୁଆଡ଼େ କରଲି। ଏଇଟା ହଉଛେ ନେକ୍ସଟ ଡେର ଫିର୍ ଭିଡିଓ ଏଇଟା, କାଏଁ କହିଲେ ସେଦିନ କମ୍ପ୍ଲିଟ୍ କରି ନି ପାରି, ହେଥିଲାଗି। ଆଉ ଏଇଟା ଶନିବାର ଦିନ ହେଇଯାଉଛି ଆଜକା ଶନିବାର। ତ ଚାଲୁନ୍ ଫିର୍ ଆଉ ଆଗକେ ଦେଖମା ଭିଡିଓଟା କାଣା କାଣା ସବୁ କରାହେବା ଯେ। ସକାଲୁ ବି ଗରମ ଲାଗୁଛେ ଦେଖୁନ୍। ତ ମୁଇଁ ଏଇଟା ଏଖନ୍ ଦୁକାନେ ଅଛେ, ଦୁକାନ ଘରେ ଏଇଟା ସକାଲୁ ପଲେଇ ଆଇଛେ, ଦୁକାନ ଖୁଲଲି, ଝାଡ଼ୁ ପତର ଟିକେ ଲଗେଇଦେଲି, ଝାଡ଼ୁ କରଲି ସବୁଆଡ଼େ। ଆଉ ଏଇଟା ଦୁକାନ ରୁମ୍‌ରେ ପଲେଇ ଆସଲି। ସାମାନ ପତର ଏଇଟା ସବୁ ବହୁତ କମ୍ ଅଛି। ଆଉ ଆମର ଦୁକାନ ହଉଛେ ଦେଖୁନ୍ ରାସନର ଦୁକାନ ଏ। ତ ଚାଲୁନ୍ ଫିର୍ ଭିଡିଓଟା କଣ୍ଟିନ୍ୟୁ କର୍ମା, କାଣା କାଣା କରାହେବା ଯେ ଆପଣମାନକେ ଫିର୍ ସେୟାର କରବି। ତ ଇନେ ଦେଖୁନ୍, ଇଟା କାଠ ଆନି ଦେଇଥିଲେ ରାତି ଆମର୍ ଘରକେ। ତ ଇଟା ରାତି କହିଲେ ସନ୍ଧ୍ୟା ବେଲେ କହୁନ୍, ହେତ୍କି ରାତି ବି ନି, ସନ୍ଧ୍ୟା ବେଲେ ଇଟା ସେ ବାପା କହିଲେ କି ଏଖେନ୍ ଧାନ୍ ସିଝାବାର ଅଛେ ନା, ଆମର୍ ତ ଚାଉଲ୍ ଏଖେନ୍ ଖତମ୍ ହେଇଗଲାନ, ଏଖେନ୍ ବହୁତ ଜଲ୍ଦି ଧାନ୍ ସିଝେଇକିରି ଚାଉଲ୍ କରବାର ଅଛେ ଫିର୍, ପୁରୁଣା ଧାନ୍ ଅଛେ ନା, ସେଥିର୍ଲାଗି। ତ ବାପା କହିଲେ କି ସବୁ ଯେତ୍କି ଅଛେ କାଠ୍ ମାନକେ ଖରାରେ ଦେଇ ଦେଇଥିସି, ଦିଆଁ ମାନେ ସବୁ ମାନେ ଇଏ ଲାଗି ଯାଉଛନ୍। ଆଉ ଓଲ୍ ଓଲ୍ ଅଛେ ନା, ଯେନ୍ଟା କି ଉଦା ଉଦା ବେଲେ ଭଲ୍ ଜଲେନି କାଠଟା। ଏବେ ଖରା ଦଉଛେ ବୋଲେ ପକେଇ ଦଉଛେ, ଖରା ଥି ଶୁଖୁଥିବା ଧୁଆରେ କହିକିରି। ତ ଏଇଟା ସବୁ କାଠ୍ ମାନେ ବହରେଇ ଦେଇଛନ୍, ଆଉ ଆଗରୁ ବି ଏଇଟା ରଖିଛୁଁ ଘିନିକିରି। ତ ଏଖେନ୍ ଧାନ୍ ସିଜନ୍ ତ ପଲେଇ ଆସ୍ଲା, ଧାନ୍ ପାନ୍ର ଏଖେନ୍ ଚାଉଲ୍ କରବାର୍ କହୁନ୍, ତ ହେନ୍ତା କରି ଲାଗ୍ବା, ତ ଚାଉଲ୍ ବି କରି ଖାଇବା କହୁନ୍। ତ ଏଇଟା ସକାଲେ ଦେଖୁନ୍ ସବୁଆଡ଼େ ବନ୍ଧା ଚତରା କରିକିରି ସାରଲି, ତାରପରେ ଚାଉଲ୍ ବତରେଇ ଦେଇଥିଲି ମୁଇଁ ରାତି ଏଇଟା 1.5 ପା ମିତାର୍। ଆଉ ଯେନ୍ କହେସି ମୁଇଁ ବାସି ଭାତ୍ ଯେନ୍ ଥିସି, ସେଟା ମୁଇଁ କେନ୍ତା କରସି ଦେଖୁନ୍। ଏଇଟା ଚାଉଲ୍‌କେ ଯେତେବେଲେ ବତରେଇ ଥିସି, ଇଥର କାଁ ହେଇଛେ ନା, ଆମର୍ ଅରୁଆ ଚାଉଲ୍‌ରେ ବହୁତ ଗୁଡ଼ି ବାହାରୁଛେ, ଯେନ୍ଟା କି ପଥର୍ ମାନେ ଅଛେ। ଆଉ ଇଟା କାଁ ହେଇଛେ, ସେ ତଲର୍ ଧାନ୍‌କେ କିନି ଆମର୍ ବିକ୍ରିରେ ଦେବାର୍ କଥା, ଲେକିନ୍ ଆଜ୍ଞା କାଁ କରିଛନ୍, ବିକଲେ ବେଲେ ଧାନ୍ ଯେତେବେଲେ ଆମେ ବିକ୍ରି କରସୁଁ, ସେ ବେଲେ ନା ଇ ଦୁଇ ବସ୍ତା ଧାନ୍ଟାକେ ଯେନ୍ ତଲେ ରଥିସି, ସେଟା ବିକ୍ରି କରିଦେବାର୍ କଥା, ଲେକିନ୍ ସେ ଧାନ୍କେ ରଖିଦେଇଛନ୍ ଆଉ ଭଲ୍ ଧାନ୍କେ ଦେଇ ଦେଇଛନ୍। ତ କାଁ କରବେ, ସେ ଧାନ୍କେ ଆଉ ତ କିଛି କରି ନି ହୁଏ। ତ ମୁଇଁ ଭାବଲି ଚାଲ ଏଟାକେ ଅରୁଆ କରିକିରି ହେଲେ ଖାଇଦେମା ଯେ ଧାନ୍ଟାକେ କାଁଜେ ଖତ୍ କର୍ମା କହିକିରି କହେଲି। ଆଉ ସେଟାକେ ଅରୁଆ ବନେଇ ପକାଲୁଁ, ମାନେ ପିସାଲୁଁ କହୁଁ। ତ ଆଉ ଚାଉଲ୍ ହେଲା ବେଲେ ଏଇଟା ଦେଖୁନ୍, ବୁଢ଼ୀ ମାନେ ବହୁତ ବାହାରୁଛେ ପଥର ବେଲେ ସେଟାକେ ଢଲେଇ ଲାଗୁଛେ। ଆଉ ଦୁଇଥର ତିନିଥର ଢଲାଲେ ଯାଇକିରି ବହୁତ ଗୁଡ଼ି ବାହାରୁଛେ ପୁରା। ଥରେ କାଁ ହେଇଛେ, ମୁଇଁ ଏନ୍ତା ପିସେଇଦେଲି, ଥିଲାନ ଗୁଡ଼ି ମାନେ ସବୁ। ଆଉ ପହିଲ ଥର ପିସାଲି ବେଲେ ଏନ୍ତା ପୁରା ବିଲକୁଲ ଖାଇ ନି ହେଲା। ସବୁ ପିଠଉ ମାନେ ଯେତ୍କି ଥିଲା ସବୁ ଫେକଲୁଁ ପୁରା। ଖାଇ ନି ହେ, ପୁରା ଖସର ଖସର ଦାନ୍ତେ ପୁରା ଲାଗୁଥାଏ ପୁରା। ଆଉ କାଣା ଖାଇବେ, ସେ ପିଠା ବି ଆଉ ଟେଷ୍ଟ ନି ଲାଗେ, ବହୁତ ସାରା ଗୁଡ଼ି। ଆଉ ଗ୍ରାଇଣ୍ଡିଙ୍ଗ କରବେ ବେଲେ ତ ଆଉ ଟିକେ ପୁରା ଇଏ ହେଇଯିବା ନା, ବାଲ୍ ବାଲ୍ ପୁରା ହେଇଯିବା ବେଲେ ହେଥିଲାଗି। ତ ଇନୁ ଜାନଲୁ ଯେନ୍ ଦିନୁ, ସେଦିନୁ ଫେର୍ ଢଲାସି ମୁଇଁ ବେଲେ ବହୁତ ଗୁଡ଼ି ବାହାରସି। ବେଶୀ ନିନ, ସରିଗଲାନ, ଆଉ ଚାର୍ ପାଞ୍ଚ ଥର ବତରେଇ ଦେଲେ ଦୁଇ ଦୁଇ ପା ସରିଯିବା। ତ ବେଶୀ ଆମେ ନି ବତରଉଁ, ପୁରା ପାଏ 1.5 ପା, 2 ପା ହେନ୍ତା ବତରାସି। ଆଉ ଏଇଟା ମୁଇଁ ବାସି ଭାତ୍ ଯେନ୍ ବଚିଥିସି ରାତିର, ସେ ଭାତ୍କେ ମୁଇଁ ଦେଇକିରି ବନାସି, ବହୁତ ବଢ଼ିଆ ବନସି। ଆପଣମାନେ ବି ଏନ୍ତା କେବେ ଟ୍ରାଏ କରବେ। ବାସି ଭାତ୍ ଯେନ୍ ବଚି ଯାଇଥିବା, ଫ୍ରିଜରେ ରଖିଦେଇଥିବେ, ଆଉ ଆର ଦିନ ଚାଉଲ୍ ବତରେଇକିରି ସେ ସାଙ୍ଗେ ଦେବେ। ବିନା ବିରିରେ ବି ବହୁତ ବଢ଼ିଆ ଲାଗ୍ସି ପିଠା। ଆପଣମାନେ ବନେଇକିରି ଦେଖବେ, ଚକେଲ୍ ବନାବେ, ବବରା ପିଠା ବି ବନାବେ, ଛୋଟ ଛୋଟ ସାଇଜର ବି ପିଠା ବନାବେ, ବହୁତ ବଢ଼ିଆ ବନସି। ତ ଏନ୍ତା ଆପଣମାନେ ବି ବନେଇକିରି ଦେଖବେ କେବେ। ତ ଚାଲୁନ୍, ଇଟା ଫେର୍ ମୁଇଁ ସବୁ ଇଟା ସଫା କରି ପକାଲି, ଦୁଇ ଥର ତିନି ଥର ଫେର୍ ଚିକଟି ଚିକଟି ଧୁଇକିରି ଇଏ କରିଦେବି। ଆଉ ନନୀକେ କହିବି, ସେ ବି ଗ୍ରାଇଣ୍ଡିଙ୍ଗ କରବା। ତ ମୁଇଁ ଇଥି କାଁ କାଣା ଦେସି ଦେଖୁନ୍, କଞ୍ଚା ମିର୍ଚା ଦେସି, ଇ ଯେନ୍ ଚାଉଲରେ କଞ୍ଚା ମିର୍ଚା, ଲେସୁନ୍, ଅଦା ଆଉ ଧନିଆ ପତର୍ ଥିଲେ ଧନିଆ ପତର୍ ବି ଦେସି, ଆଉ ନି ଥିଲେ କାଁ କର୍ମା, ତ ଧନିଆ ପତର୍ ଖତମ୍ ହେଇଯାଇଛେ, ସରିଯାଇଛେ, ତ ନି ଦେବାର୍ ଇଠାନେ। ତ ବସ୍ ଏତ୍କି ନ। ତ ସେଟା କହିଲି ଗ୍ରାଇଣ୍ଡିଙ୍ଗ କରିଦେବୁ କହିଲି ନନୀକେ, ତ ସେ ଗ୍ରାଇଣ୍ଡିଙ୍ଗ କରିଦେବା ଆଉ ରଖିଦେବା ପିଠଉକେ। ତାରପରେ ମୁଇଁ ଦେଖୁନ୍ ଇନେ ଖଟ୍ ଖୁଟା ସବୁ ପଡ଼ିଛେ ନ, ଶୁଇଛନ୍ ମା। ଇଟା ତ ଶୁଇଥିସନ୍, ତାଙ୍କର୍ ଡେରା ଏ ସବୁବେଲେ, ତାକେ ଭଲ୍ ନି ଲାଗେ, ସବୁବେଲେ ସେ ଶୁଇଥିସନ୍। ଯେନୁ ବି ଚାଲି ବୁଲି ଆଇବେ ସେନେ ଶୁଇବେ। ତ ହେନ୍ତା ମୁଇଁ ଇନେ ଚାଉଲ୍ ଦେଖୁନ୍ ବାଛୁଛେଁ। ଆଉ କଲା କଲା ଗୁଟେ ରହିଥିସି ନା ଆମର୍ ଘରର୍ ଚାଉଲେ, ସେଥିଲାଗି ମୁଇଁ ଗୁଟେ ଗୁଟେ ଇଟା ବାଛି ଦେସି। କଲାଟାକେ ଟିକେ ପସନ୍ଦ ନି କରନ୍, ବାହାରି ଯିସି। ଭାତ୍ କରିଥିବେ, ପଖାଲ୍ କରିଥିବେ ବେଲେ ସେ କଲା ଚାଉଲଟା ଦିଖ୍ବା ବେଲେ ପୁରା ଅଜିବ୍ ଲାଗ୍ସି। ଆଉ ନାଇହେଲେ ହେଇ ଚାଉଲେ କିଛି ଅସୁବିଧା ନିନ। ଆମର୍ ଇଥି ଇ ଚାଉଲରେ ନା ଗୁଢ଼ି ଗୁଢ଼ା କିଛି ନି ବାହାରେ, ପଥର କିଛି ନିନ, ପୁରା ସଫା ଅଛେ। ତ ମୁଇଁ ଖାଲି କଲା ଗୁଟେ ଗୁଟେ ବାଛି ଦେସି। ତ ଇନେ ମୁଇଁ ବାଛୁଛେଁ, ନନି ଛୁଆ ବି ଇଟା ପିଠା ବନାବାର୍ ଲାଗି ସେ ଚାଉଲକେ ପିସେଇ ଦେ କହିଲି, ଗ୍ରାଇଣ୍ଡିଙ୍ଗ କରିଦେ କହିଲି ବେଲେ ହଁ କହେଲା। ତ ମୁଇଁ ହେତ୍କି ଟାଇମ୍ ତ କାଁଜେ ଆଜ୍ଞା ବି ଯିସନ୍ ନା ଖାଇକିରି, ତ ସେଥିଲାଗି ଚାଉଲ୍ ଇଟା ବାଛି ଦଉଛେଁ ମୁଇଁ। ଆଉ ବାଛି ସାରିଲା ପରେ ଚାଉଲ୍ ଚୁଲା ବି ଲଗେଇଦେବି। ତ ନନି ଛୁଆ ପିଠା ପୁଡ଼ାବା ନ ସେ। ତ ଇଟା ଦେଖୁନ୍, ପିଠା ବି ପୁଡ଼େଇ ପକେଇଛେ। ଇନେ ଦେଖୁନ୍ ଚକେଲ୍ ଆଉ ଇଟା ହେଇଛେ ଚଟନି, ବସ୍ ସେତ୍କି ନ। ଚଟନିରେ ବି ଖାଇପାରବେ ଆଉ ଏଥି ଚିନି ଦେଲେ ବି ଭଲ୍ ଲାଗ୍ସି ଚକେଲ୍ରେ, ବିନା ଚଟନି ଥି ବି ଖାଇପାରବେ। ତ ଇନେ ଦେଖୁନ୍ କକର୍ଲୋ ଥିଲା ଛୋଟ୍ ଛୋଟ୍ ବାଲା, ମାର୍କେଟରୁ ଆନିଥିଲେ ଇଟା। ତ ଛୋଟ୍ କକର୍ଲୋକେ ମୁଇଁ କାଟିଦେଲି। କକଡ଼ୋ କି କକର୍ଲୋ କହେସନ୍ ଯେ, ଆମର୍ ଆଡ଼େ ତ କକର୍ଲୋ କହେସନ୍, ଆପଣମାନଙ୍କର୍ ଥି କାଣା କହେସନ୍ ଯେ କିଏ ଜାନିଛେ, କଙ୍କଡ଼ୋ କହେସନ୍ କିଏ କେନ୍ତା। ତ ଇଟା ଦେଖୁନ୍ ବହୁତ ବଢ଼ିଆ ଲାଗ୍ସି, ପିତା ନି ଲାଗେ, ଭଲ୍ ଲାଗ୍ସି ଇଟା। ତ ଛୋଟ୍ ଛୋଟ୍ ଥିଲା, ଦେଖୁନ୍ ପାଚି ଯାଉଥିଲା, ତ ଖରାପ୍ ହେଇଯିବା କହିଲି, ତ ମୁଇଁ ଇଟା କାଟିକିରି ରାନ୍ଧି ଦଉଁ କହିଲି, ଯେନ୍ଟାକି ଖାଇଦେଲେ ଭଜା ଭୁଜି କରି ସରିଯିବା, ଫେର୍ କାଏଲ୍ ରଖିଦେଲେ ଆଉ ଟିକେ ପାଚିଯିବା କହିଲି। ତ ଇଟା ଦେଖୁନ୍ ହେଇଗଲା ମୋର୍ କକର୍ଲୋ। ତ ଇନେ ଢାପି ଢୁପା କରି ଆରାମସେ ସିଝୁଥିବା ନ, ଇଟା ହେଇଯିବା। ଢାପି ଢାପି କରି ସିଝାଲେ ଭଲ୍ ସିଝସି, ନାଇହେଲେ ଟିକେ କଞ୍ଚା କଞ୍ଚା ରହିଯିସି। କର୍ଲା ନୁ ଇଟା ଟିକେ ବେଶୀ ସିଝିଲା, ମାନେ ଇଏ ଲାଗ୍ସି, ଭାଜି ଲାଗ୍ସି। ତ ଇଟା ଥିଲା ଆଜିର୍ ମୋର୍ ଭିଡ଼ିଓଟା। ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ। ତ ନେକ୍ସଟ ଭ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।